ଆଜି ଆମେ ଇ ଭିଡିଓରେ ଦେଖମା ବରପାଲିରୁ ବିକାଶ ଚନ୍ଦ୍ର ମେହେରଙ୍କର ଘରୁ ସମ୍ବଲପୁରୀ ଶାଢ଼ୀ କଲେକ୍ସନ। ଆଉ ଦେଖୁନ୍, କେତେ ସୁନ୍ଦର ସୁନ୍ଦର ଶାଢ଼ୀ ମାନେ ଡିସପ୍ଲେ କରା ହେଇଛେ। ଆଉ ଇ ଫାଲେ ଦେଖୁନ୍, ଶାଢ଼ୀ ପୁରା ଗଦା କରି ନେଇଛନ୍। ତ ଇ ଭିତରୁ କେନ୍ତା କଲେକ୍ସନ ରହେବା, ଆମେ ଆଜ୍ଞାକୁ ପଚରାମା। ଆଜ୍ଞା, ଜୁହାର। ନମସ୍କାର ଆଜ୍ଞା। କେନ୍ତା ଅଛନ୍? ବହୁତ ଭଲ ଅଛି। ତ ଆଜି କେନ୍ତା କଲେକ୍ସନ ରହେବା ଆଉ ରେଟ୍ କେନ୍ତା ରହେବା? ଆଜି ପୁରା ହୋଲସେଲ ରେଟ୍ ରହେବା। ଆଉ ବିହା ଘରିଆ ଲାଗି ରହେବା, ପୁରା ହୋଲସେଲ, ପୁରା ଚିପ୍ ରେଟ୍ ରହେବା। ତ କିଛି ଆଜ୍ଞା ଜଣାବା କି ଚାହେବେ ଭିଡିଓ ଷ୍ଟାର୍ଟିଂ ରେ? ଷ୍ଟାର୍ଟିଂ ରେ ବୋଇଲେ ଦେଖୁନ୍ ଆଜ୍ଞା, ଆମେ ତ ଏଟା ହୋଲସେଲ ରେଟ୍ କହୁଛୁଁ। ଆଜ୍ଞା। ଆପଣ ମାନେ ଆସିକି ବେଶୀ ମୁଲାଲେ ଆମକୁ କାଁ ଲାଭ ଦେବା ଆଜ୍ଞା କହୁନ୍? ହୋଲସେଲ, ଆପଣଙ୍କୁ ପୁରା ହୋଲସେଲ ରେଟ୍ ଯିବ। ଆପଣ କେନ୍ସି ରେ ବୁଝିବି ଦେଖିବେ, ପୁରା ହୋଲସେଲ ରେଟ୍ ଦେବେ। ପୁରା ହୋଲସେଲ ରେଟ୍ ଲାଗ୍ବା। ସମସ୍ତଙ୍କୁ ଜୁହାର, ନମସ୍କାର, ପ୍ରଣାମ। ମୁଇଁ ଆଶିଷ ଆପଣଙ୍କୁ ସମ୍ବଲପୁରୀ ଏକ୍ସପ୍ଲୋର ୟୁଟ୍ୟୁବ ଚ୍ୟାନେଲରେ ବହୁତ ବହୁତ ସ୍ୱାଗତ କରୁଛେଁ। ତ ଆପଣମାନେ ଜାନି ପାରଲେ ଆଜ୍ଞା ଘରେ କାଏଁଟା କହେଲେ ଟିକେ କୋଅପରେଟ୍ କରବେ। ଆଜ୍ଞା ଘରେ ଯେ ରେଟ୍ ବତଉଛନ୍, ପୁରା ହୋଲସେଲ ରେଟ୍ ବତଉଛନ୍, ଫିକ୍ସ ରେଟ୍ ବତଉଛନ୍। ତ ଆପଣମାନଙ୍କର ଯାହା ବି ଅସୁବିଧା ରହୁଛେ, ଆପଣମାନେ ପଚରେଇ ପାରବେ, ଡିସପ୍ଲେରେ ନମ୍ବର ଦିଆ ହଉଛେ। ତାର ବାଦେ ଆପଣମାନେ ବହୁତ ସାରା କମେଣ୍ଟ କରୁଛନ୍, ତ ସେ ସବୁ କମେଣ୍ଟ କରବା କି ବିଲକୁଲ ବି ନାଇଁ ପଡ଼େ। ଆପଣମାନେ ଭିଡିଓ କେ ଫାର୍ଷ୍ଟ ନୁ ଲାଷ୍ଟ ତକ୍ ଦେଖବେ, ତ ସବୁ କିଛି ଜାନି ପାରବେ। ଆଜି ମୂଲ କେନୁ କରବେ ଆଜ୍ଞା? ସାମାନ୍ୟ 700 ବାଲା ତ ଅଛି, 700 ବାଲା ସବୁ ତ ଦେଖୁଛୁ, ଏଟା ନାଇଁ ଦେଖ। ଆମର 1700 ରୁ ଷ୍ଟାର୍ଟ କର୍ମା ଆଜି। ଆଜି 1700 ନୁ ମୂଲ ହେବା? ତାହେଲେ ଆମର କଟନ ଶାଢ଼ୀ ଆମର ପାଖେ ବି ଅଛି, 250 ରୁ ଷ୍ଟାର୍ଟ ଅଛି। 250? 250, 250 ରୁ 700 ଟଙ୍କା ତକ। ଆଚ୍ଛା। ଅଛି। ଚଲୋ ଠିକ୍। ଦେଖୁନ୍। ଦେଖୁନ୍। क्या बात है, ମସ୍ତ କଲର, ମସ୍ତ ଡିଜାଇନ ଉପରେ କଲେକ୍ସନ ଦେଖାଲେ। କପଡ଼ା କ୍ୱାଲିଟି ବହୁତ ବଢ଼ିଆ ଅଛି। ଏଟା ମାତ୍ର 1700 ଟଙ୍କା। ପକ୍କା ଆଜ୍ଞା? ପୁରା ଆଜ୍ଞା, 1700 ଟଙ୍କା। 1700 ଟଙ୍କା ଲାଗବା। ହୋଲସେଲ ଲାଗବା ପରେ। ଦେଖୁନ୍, 1700 ଟଙ୍କାରେ କେତେ ସୁନ୍ଦର କଲେକ୍ସନ। ଧଡ଼ି ବାଲା ବି ଅଛି ପୁରା। ଧଡ଼ି ବାଲା ହେ। ଆଉ ଗୋଟେ କଲର ବି ଦେଖେଇ ଦଉନ୍, ଏଟା ଦେଖେଇ ଦଉନ୍, ଦେଖୁନ୍। କଲର ଅପସନ ବହୁତ ଆପଣଙ୍କୁ ମିଳିଯିବ ପୁରା। ଦେଖୁନ୍, ବିହାଘରିଆ କଲର ଉପରେ କଲେକ୍ସନ। ହଁ। ଦେଖୁନ୍, 1700 କେତେଟା ଅଛି ଦେଖୁନ୍, ଆପଣ ଯେତେଟା କହିବେ ବି ମିଳିବ ଆପଣଙ୍କୁ। ଆଚ୍ଛା, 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 1700 ରେଞ୍ଜ ରେ। 1700 ରେଞ୍ଜ। ଚଲୋ, ଦେଖୁନ୍, 1700 ରେଞ୍ଜ ର ଭେରାଇଟି ମାନେ ସବୁ ଦେଖୁନ୍, ଆପଣ ମାନେ ପାଇଯିବେ। ପାଇଯିବେ ଏଟା। ଏ ଦେଖୁନ୍, ଇଟା ବି ନେବେ, 1700। 1700 ସବୁ। ଯେତେ ଆପଣ ଯେତେ ପିସ୍ କହିଲେ ବି ଚଲ ମିଳିଯିବା। ହଁ। ଆଚ୍ଛା। ଏଇଟା ଦେଖୁନ୍, 1750। 50। ହଁ, 50 ଟଙ୍କା। ଆଚ୍ଛା, ଦେଖମା, ଇଥି କେନ୍ତା କାମ ରହୁଛେ। ଦେଖୁନ୍, ଇ ଶାଢ଼ୀର କାମ ଦେଖୁନ୍। ଆପଣଙ୍କୁ 50 ଟଙ୍କା ଅଧିକା, 1750 ପଡ଼ବା। 1750 ପଡ଼ବା ଏଟା। ଦେଖୁନ୍, 1750। ଲମ୍ବା ଚଉଡ଼ା ପୁରା ରହେବା। ପୁରା 12 ହାତ। ଠିକ୍। ଏଟା ଦେଖୁନ୍, କଲର ଅପସନ ଆପଣଙ୍କୁ ମିଳିଯିବା, ଯେତେ ଯେନ୍ କଲର କହିଲେ ବି ଆପଣଙ୍କୁ ମିଳିଯିବା। ମିଳିଯିବା। ହେଲା, ହଁ। 1750। 1750 ଟଙ୍କା। ଠିକ୍। ଆଉ ଗୋଟେ ଦେଖୁନ୍, ଦେଖୁନ୍। ଇ ଡିଜାଇନଟା ନାଇଁ ଦେଖିଥିବେ ଆପଣ। ଦେଖୁନ୍, ଦେଖୁନ୍, ପୁରା କହେବା ଲାଗି ମନେ କିଛି ନାଇଁନ, ପୁରା ନୂଆ କଲେକ୍ସନ ଦେଖୁନ୍। ମୁଇଁ ସମ୍ବଲପୁର, ବରଗଡ଼, ବରପାଲି ସବୁଠାନେ ବୁଲିକି ଏନ୍ତି ଦେଖିଲିନ, ଲେକିନ୍ ଇ ଡିଜାଇନଟା କାହିଁ ଦେଖି ନାଇଥିଲି। ମାଛ ଧଡ଼ି ବି ଅଛି ପୁରା। ଆଜ୍ ପହିଲା ଦେଖିଲି। ପୁରା 1800 ଲାଗବା, ପୁରା ହୋଲସେଲ ରେଟ୍ ଆଜ୍ଞା। ଆଜ୍ଞା, କେତେ ବୋଇଲେ? 1800, ମାତ୍ର 1800। 1800, ମାଛ ଧଡ଼ି ସମ୍ବଲପୁରୀ ଶାଢ଼ୀ। ହଁ, ଏଟା ସବଟା ସାଙ୍ଗେ ମିଳିବା, ଯେତେ ପିସ୍ କଲେ ମିଳିବା। ମିଳିଯିବା। ହଁ। ପୁରା ନୂଆ କଲେକ୍ସନ ଏଟା ଗୋଟେ ଆଜ୍ଞା ଦେଖାଲେ, 1800 ଟଙ୍କା। ଏଟା ତ ଆମେ ଦେଖଉଛୁ ସବୁ ଥର। ଏଟା ଗୁଟେ 1800। ଆଜ୍ଞା, ଲେକିନ୍ ଇଥି ତ ସେ ଲାଇନିଂ ନାଇଁ ପଡ଼ି। ନାଇଁ ପଡ଼ି। ଆଚ୍ଛା, ଦେଖୁନ୍। Computer design. Computer design ଶାଢ଼ୀ, ନାଇଁ କି? ଦେଖି ପାରୁଛନ୍, ଧଡ଼ି ସାଙ୍ଗେ ଆସୁଛେ। ଆର୍ କେତେ ବଡ଼ ଟାଇପର ରହୁଛେ ଦେଖୁନ୍। ମୁହଁଟା ଦେଖୁନ୍। ଗୁଟା ଆଞ୍ଚଲ। ଗୁଟା ଆଞ୍ଚଲ ଅଛି। ଏଟା ମାତ୍ର 1800 ଆଜ୍ଞା। 1800 ଟଙ୍କା। ବଢ଼ିଆ। ତ ଏଟା ବି ବହୁତ ଅଛି ଆଜ୍ଞା, ଆପଣ ଯେତେ ପିସ୍ କହିଲେ ବି ଏଟା ମିଳିବା। କଲର ଅପସନ ବି ଆପଣଙ୍କୁ ମିଳିବା ଦେଖୁନ୍। ସବୁ ଯେତେଟା କଲର କହିଲେ ବି ମିଳିବା ଆପଣଙ୍କୁ। ମିଳିଯିବା, ନାଇଁ କି? ହଁ। ତାପରେ ଆମେ ଦେଖୁନ୍, 2100 2200 ରୁ ଷ୍ଟାର୍ଟ କରୁ। ଚଲୋ, ଠିକ୍। ତ ଆଜିର ପୁରା ମେନ୍ କଲେକ୍ସନ କେ ଆମେ ଉତରି ଯାଇଛୁ। ଆପଣମାନେ ଗୁଟେ ପରେ ଗୁଟେ ଦେଖବେ, ଯେନ୍ଟା ଭଲ୍ ଲାଗବା ଆଜ୍ଞାକୁ ହ୍ୱାଟ୍ସଅପ୍ କରିକିରି ଅର୍ଡର କରି ନେବେ। ପୁରା 12 ହାତ ରହିବା ପୁରା। ପୁରା 12 ହାତ ରହିବା। ହଁ, କପଡ଼ା କ୍ୱାଲିଟି ବି ବହୁତ ବଢ଼ିଆ। ହଁ। କଲର ବି ତାର ନାଇଁ ଯାଏ। ନାଇଁ ଯାଏ। ନାଇଁ ଯାଏ। ପକ୍କା ହେ? ପୁରା ପକ୍କା ହେ। ପୁରା 2200 ଟଙ୍କା ପଡ଼ବା ଏଟା। ଆଚ୍ଛା, ଏଟା 2200। ହଁ, ଏଟା ଯୋଡ଼ା ବି ମିଳିବା ଆପଣଙ୍କୁ। ମିଳିଯିବା। ଏଟା ଯେତେ ଜାଣା ନେବେ ଆପଣ ଯୋଡ଼ା ମିଳିବା। ଆଚ୍ଛା, ଆଚ୍ଛା, ଆଚ୍ଛା। ଶସ୍ତା ମହଙ୍ଗା ଯେନ୍ଟା ନେଲେ ବି ଯୋଡ଼ା ମିଲବା। ସବୁ ଯୋଡ଼ା ମିଳିବା। ଦେଖୁନ୍। ଆଉ ଗୋଟେ ଦେଖୁନ୍, ମାଛ। ଲାଲ ରେ ଶାଗୁଆ, ଏଇଟା ମାଛ। ମାଛ ଅଛି। ମାଛ ସାଙ୍ଗେ ସପ୍ଟା। ସପ୍ଟା ଅଛି। କେତେ କାମ ଅଛି ଦେଖୁନ୍ ଆପଣ। ଦେଖୁନ୍। ରେଟ୍ ବି ପୁରା ହୋଲସେଲ ରେଟ୍ ଲଗାଯିବ ଆପଣଙ୍କୁ। ତ ପଦେ ଥି ଦାମ କ୍ଲିୟର କରବେ ଯେନ୍ତା ବାର୍ଗେନିଂ କରବା କେ ନାଇଁ ପଡ଼େ। ପୁରା ହୋଲସେଲ ରେଟ୍ ଆଜ୍ଞା, 2500 ଟଙ୍କା। ମାତ୍ର? ମାତ୍ର 2500। ଆପଣ ଆଞ୍ଚଲ ବି ଦେଖୁନ୍। ନ୍ୟୁ କଲେକ୍ସନ, ମାତ୍ର 2500। ଆପଣଙ୍କୁ ମିଳିଯିବା। ଆଚ୍ଛା। କଲର ଅପସନ ବି, ଯୋଡ଼ା ମିଳିବା। କଲର ଅପସନ ମିଲେ। କଲର ଅପସନ ମିଲୁଛେ, ନାଇଁ କି? ହଁ, ଏଟା ବ୍ଲୁ କଲର ବି ମିଳିଯିବା। ମିଳି ଯାଉଛି। ହଁ। ଦେଖୁନ୍। ତ ଆଜ୍ଞା ଘରେ ଯେନ୍ ରେଟ୍ ବତଉଛନ୍, ଆପଣମାନଙ୍କୁ ବାର୍ଗେନିଂ କରା ନାଇଁ ଲାଗେ, ପୁରା ଅରିଜିନାଲ ହୋଲସେଲ ରେଟ୍ ଲାଗବା। ଦେଖୁନ୍, ଅରିଜିନାଲ ହୋଲସେଲ ରେଟ୍ ରେ ସମ୍ବଲପୁରୀ ଶାଢ଼ୀ ଆଉ ସପ୍ଟା ପଡ଼ିଛେ, ନାଇଁ କି? ହୋଲସେଲ ରେଟ୍ ଦିଆଯିବା। ଆଞ୍ଚଲ ବି ଦେଖୁନ୍, ମାତ୍ର 2500। 2500। 2500। ଏଟା ବି ଆପଣଙ୍କୁ ଯୋଡ଼ା ମିଳିଯିବା। ଯାହା ବି ଦେଖିବେ ଆପଣ ଯୋଡ଼ା ମିଳିବା। ଠିକ୍, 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 ଠିକ୍। ଦେଖୁନ୍। ତ ଆଉ ଗୋଟେ ଦେଖ। ଇ କଲେକ୍ସନ ଦେଖୁନ୍। ପର୍ପଲ କଲର ରେ ଅଛି। ଆଚ୍ଛା, ଦେଖୁନ୍, ପର୍ପଲ, ହ୍ୱାଇଟ୍, ରେଡ୍, ଦେଖୁନ୍ କଲେକ୍ସନ୍। ଆଞ୍ଚଲ ସାଇଡ୍ ବି ଦେଖୁନ୍। ଆଞ୍ଚଲ ସାଇଡ୍ ବି ଦେଖିଦେମା। କେତେ ବଡ଼। ଏ ଦେଖୁନ୍ ଶାଢ଼ୀ। ମାତ୍ର 2550 ଟଙ୍କା। 2550। ଟଙ୍କା। ଏଟା ବି ଆପଣଙ୍କୁ ଯୁଡ଼ା ମିଳିଯିବା। ଏ ଦେଖୁନ୍। ଯେନ୍ଟା ବି ନେବେ ଯୁଡ଼ା ମିଳିଯିବା। ମିଲବା। ତ ଆପଣମାନେ ଇ କଲେକ୍ସନ୍ କେ ଭଲ ଭାବେ ଦେଖି ନେଇଛନ୍। ଏ ସବ୍ ବିହା କରିଆ ସେ ଲାଗି। ସବୁ ବିହା କରିଆ ଲାଗି। ଦେଖୁନ୍ କଲେକ୍ସନ୍। ପୁରା ହୋଲସେଲ୍ ଯିଏ ନେବେ ପୁରା ସେ, ତାଙ୍କୁ ପୁରା ହୋଲସେଲ୍ ରେଟ୍ ରେ ଦିଆଯିବା। ପୁରା ହୋଲସେଲ୍ ରେଟ୍ ଦିଆଯିବା। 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 ଦେଖୁନ୍, ଯେନ୍ ମାନେ ବିହା କରିଆ କଲେକ୍ସନ୍ ନେବେ, ତାହାକୁ ପୁରା ହୋଲସେଲ୍ ରେଟ୍ ଲଗା ହେବା। ଆଞ୍ଚଲ କେତେ ବଡ଼ ଅଛେ? ମାତ୍ର 2600 ଟଙ୍କା। କେତେ ବୋଇଲେ? 2600। ଆଚ୍ଛା, ମତେ 2400 ଶୁଭିଲା। ନାଇଁ, 2600 ଟଙ୍କା। 2600 ଟଙ୍କା ଏଇଟା ପଡ଼ବା। କପଡ଼ା କ୍ୱାଲିଟି ବହୁତ ବଢ଼ିଆ ଅଛି, ଏଇଟା ବି ଯୁଡ଼ା ମିଳିବ ଆପଣଙ୍କୁ। ହଁ, ହଁ। ହଁ, ଚଲୋ, ଠିକ୍ ହେ। ତ ଆଜି ଷ୍ଟକ୍ ଆପଣମାନେ ଦେଖି ପାରୁଛନ୍ କେତେ ମାତ୍ରାରେ ଅଛେ। ନେକ୍ସଟ ଦେଖୁନ୍। ଏଟା ତ ଦେଖଉଥିଲା, ଏଟା ଖାଲି ସବୁ ଦେଖେଇଦେମା। ରାମା ଗ୍ରୀନ ରେ, ବ୍ଲୁ ରେ, ଅନେକ କଲର ରେ ଆଇସି ଇ ଶାଢ଼ୀ। ଇ ଶାଢ଼ୀ ମାତ୍ର 2600 ଟଙ୍କା। 2600। ହଁ, ଏଟା ବି ଆପଣଙ୍କୁ ଯୁଡ଼ା ମିଳିଯିବା। ଦେଖୁନ୍, ଇ ଶାଢ଼ୀ ନେବେ, 2600 ଟଙ୍କା ପଡ଼ବା। ଆଉ ଏଇଟା ଗୋଟେ ଦେଖୁନ୍, ଅଲଗ ଡିଜାଇନ ରେ ଅଛେ। ଆପଣଙ୍କୁ ବହୁତ ବଢ଼ିଆ ଲାଗବା। ଦେଖୁନ୍, ଯେନ୍ ମାନେ ନୂଆ ନୂଆ ବିହା ହେଇଛନ୍, ନ୍ୟୁ ବ୍ରାଇଡାଲ ଅନ୍, ନୂଆ ଭୁଆସିନ୍ ଅନ୍, ତାହାକୁ ବହୁତ ବଢ଼ିଆ ଲାଗବା। ଦେଖୁନ୍। କ୍ୱାଲିଟି ବହୁତ ବଢ଼ିଆ ଅଛି। ମାତ୍ର 2700 ଟଙ୍କା। 2700। 2700। ଏଟା ବି ଆପଣଙ୍କୁ ଯୁଡ଼ା ମିଳିଯିବା। ଯାହା ବି ନେବେ ଯୁଡ଼ା ମିଳିଯିବା। ଠିକ୍। ଦେଖୁନ୍, ଇ ଶାଢ଼ୀଟା ବହୁତ ଡିମାଣ୍ଡିଂ ଅଛି। ଆମ ପାଖେ ଷ୍ଟକ୍ ନାଇଁ ରହେ, ଫେର୍ ଏଥର ଷ୍ଟକ୍ ଯୁଡ଼େ ହେଇଛେ। ଇ ମାତ୍ର ଯୁଡ଼େ ହେଇଛେ? ଯୁଡ଼େ ଏଥର ହେଇଛେ। ଆଚ୍ଛା। ଏ ଗୁଟେ ରେଟ୍ ନା ବଢ଼ିଆ। ଗୁଟେ ରେଟ୍ 2800 ଟଙ୍କା। ଆଚ୍ଛା। ଯେ ଚାହିଁବେ ମିଳିଯିବା। ମିଳିଯିବା। ଠିକ୍। ତ ତାପରେ ଆମେ ଦେଖମା ଥାନ ଟିକେ। ଆଚ୍ଛା, ଟିକେ ଉଞ୍ଚା ପଡ଼ବା ନାଇଁ କି? ହଁ, ନାଇଁ ଆଜ୍ଞା, ଥାନ ବି ପୁରା ହେ ରେଟ୍ ଦେବା। ସମସ୍ତେ ଘିନି ପାରବେ? ଘିନି ପାରବେ ଏଇଟା। ଆଚ୍ଛା। ଦେଖୁନ୍, ଇ ଡିଜାଇନ ଟା ଦେଖଉଥିଲୁ ଆମେ। ରେଟ୍ ବି ଆପଣ ଜାଣିଥିବେ କେତେ ରେଟ୍ ଥିଲା, ଭିଡିଓରେ ଦେଖି ଦେଇଥିବେ। ଏଟା ଡିଜାଇନ ଟିକେ ଚେଞ୍ଜ କରାହେଇଛେ। ଏଟା ବାକି ରେଟ୍ ଗୋଟିଏ। ଗୋଟିଏ। ହଁ, ସୁନିକରା ଚମକି। ନୂଆ ଅଡିଏନ୍ସ କ ଲାଗି ରେଟ୍ ଟିକେ କ୍ଲିୟର କରିଦେବେ ଭଲ ହେତା। ପୁରା ମାତ୍ର 3000 ଆଜ୍ଞା। 3000। 3000 ଟଙ୍କା। ଦେଖୁନ୍। ଆପଣ ଦେଖିନିଅ ଡିଜାଇନ କେନ୍ତା ଅଛି ବୋଲି। ତ ଏଟା ବି ଯୁଡ଼ା ମିଳିଯିବା। ମିଳିଯିବା। ଯୁଡ଼ା ତ ମିଳିବା, କଲର ଅପସନ ବି ଆପଣଙ୍କୁ ମିଳିଯିବା। ମିଳିଯିବା। ତା ରାମା ଗ୍ରୀନ ଦେଖୁନ୍। ଦେଖୁନ୍, ରାମା ଗ୍ରୀନ ଦେଖୁନ୍। ପୁରା ନୂଆ କଲେକ୍ସନ। ଦେଖୁନ୍, କଲର ଡିଜାଇନ ସାଙ୍ଗେ ଆସୁଛେ। ଆଉ ଶାଢ଼ୀର ପୁରା ଲୁକ୍ ଆପଣମାନେ ଦେଖୁନ୍। ଆଞ୍ଚଲ ସାଇଡ୍ ବି ଦେଖି ତ। ବ୍ଲାଉଜ ବି ବାହାରବା ଏଥିରେ, କଭର ନା ପଡେ ଦେଖେଇ ଦଉଛୁ ଆମେ। ହଁ, ଦେଖ। 3000 କି 3200 ଆଜ୍ଞା? ନାଇଁ, ମାତ୍ର 3000 ଟଙ୍କା। ଏଇଟା 3000? 3000। 3000 ଟଙ୍କା ପଡ଼ବା। ଥାନ କଲେକ୍ସନ। ଥାନ କଲେକ୍ସନ। ଇ ସବୁଥି ବ୍ଲାଉଜ ପିସ୍ ଆଏବା ନି? ସବୁଥିରେ ବ୍ଲାଉଜ ପିସ୍ ଆସବା। ସବୁଥି ବ୍ଲାଉଜ ପିସ୍ ଆସବା। ପିଓର 120 ନମ୍ବର ସୂତାର ଏଇଟା। ଦେଖୁନ୍। ତା ଆଞ୍ଚଲ କେତେ ବଡ଼ ଅଛି ଦେଖୁନ୍। ଆଞ୍ଚଲ ବଡ଼ କରାହେଇଛି ଏଥର। ଆରେ ବାହ, ଦେଖି ପାରୁଛନ୍। ଆଉ ଇଟା ଫାଇନାଲ ଆମର ଲାଗି ରହେବା। ମାତ୍ର 3100 ଟଙ୍କା। 3100। ଏଇଟା ଆପଣଙ୍କୁ ଯୁଡ଼ା ମିଳିବା, ଯେତେ ପିସ୍ କଲେ ମିଳିବା। ଠିକ୍। ଦେଖୁନ୍ କଲେକ୍ସନ। ଦେଖୁନ୍। ଆରେ ବାହ, ମସ୍ତ ଲାଗଲା। ଦେଖୁନ୍। ପିଙ୍କ କଲର ଅଛି, ଗ୍ରୀନ କଲର। ଇ ଶାଢ଼ୀଟା ବହୁତ ଦିନ ଉତାରୁ ଦେଖବାକେ ମିଲଲା। ଦେଖୁନ୍। କପଡ଼ା କ୍ୱାଲିଟି ବି ବହୁତ ବଢ଼ିଆ ଆଜ୍ଞା। ଏ ଶାଢ଼ୀଟା ଆମର ଡିମାଣ୍ଡିଂ ଶାଢ଼ୀ, ଷ୍ଟକ୍ ନାଇଁ ରହେ। ଗୁଟେ ପିସ୍ ଆଏବେ, ଗୁଟେ ପିସ୍। ଇ ଶାଢ଼ୀ ଯେନ୍ ଜାଗାରେ ବି ଦେଖବାକେ ମିଲିଛେ, କେନ୍ସି ଠାନେ ରହି ନାଇଁ। ସାଙ୍ଗେ ସାଙ୍ଗେ ବିକ୍ରି ହେଇଯାଏସି। ଏତ୍କି ମାନେ ଡିମାଣ୍ଡିଂ କଲେକ୍ସନ ହେ। ଦେଖୁନ୍। ଆଞ୍ଚଲ ବି ଦେଖୁନ୍, କେତେ ବଡ଼ ଅଛି। ମାତ୍ର 3300। 3300। 300 ଟଙ୍କା। ଏବେ ଗୁଟେ ପିସ୍ ଅଛି ଖାଲି। ଆଚ୍ଛା, ଗୁଟେ ପିସ୍ ଅଛି? ଗୁଟେ ପିସ୍ ଅଛି ଷ୍ଟକ୍। ଦେଖୁନ୍, ଇ ଶାଢ଼ୀର ଡିମାଣ୍ଡିଂ କେତେ, କେତେ ଡିମାଣ୍ଡିଂ ଇ ଶାଢ଼ୀ ଭାବୁନ୍। ଦେଖୁନ୍, ଆଉ ଗୁଟେ ଭେରାଇଟି, ଥାନ କଲେକ୍ସନ। ଥାନ କଲେକ୍ସନ। ବ୍ଲାଉଜ ପିସ୍ ସହିତ ଆପଣଙ୍କୁ ମିଲିଯିବା। ହାତୀ ଗୋଲାପ। ଟିକେ ୱାର୍କ ଟାଇପର ଅଛି, ଦେଖିଦେବା ଆମେ। 120 ନମ୍ବର ସୂତାର ବି। ଦେଖୁନ୍, ପୁରା ଆପଣଙ୍କୁ ୱାର୍କ ଉପରେ ମିଲୁଛେ। ତାର ମୁହଁଟା ଦେଖୁନ୍। ଆଞ୍ଚଲ ବି ଦେଖୁନ୍ କେତେ ଭଲ ଅଛି ପୁରା। ବ୍ଲାଉଜ ପିସ୍ ଏନ୍ତା ଟାଇପର ଅଛି ଆପଣଙ୍କର। ଏନ୍ତା ଟିକେ ୱାଓ। ହେଲା, ହାତେ ଆପଣଙ୍କର ଟିକେ ପଡବା ଏଟା। ହଁ, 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 blouse piece work. Blouse piece work. ମାତ୍ର 3400 ଟଙ୍କା। 3400 ବ୍ଲାଉଜ ପିସ୍ ୱାର୍କ ସବୁ ଶାଢ଼ୀ। ହଁ। ଆରେ ଭାଇ। 120 ନମ୍ବର ସୂତାର, ହେନ୍ତା ନାଇଁ। ଫାଇନ୍ ଉପରେ। କ୍ୱାଲିଟି ବି ଆପଣ ଚେକ୍ କରିକି ନେବେ। ଚେକ୍ କରିକି ନେବା। ହଁ। ଦେଖୁନ୍, ଦେଖୁନ୍, purple, white, grey and black colour combination ରେ ଥାନ ଶାଢ଼ୀ, ବ୍ଲାଉଜ ପିସ୍ ସହିତ ଆପଣଙ୍କୁ ମିଲିଯିବା। ଦେଖୁନ୍, ପୁରା ଶାଢ଼ୀର ଲୁକ୍ ସବଟା ପଡ଼ିଛେ। ସବଟା ଟାଇପର ପଡ଼ିଛେ। ଆଞ୍ଚଲ ବି ଦେଖୁନ୍ ଆପଣ କେତେ ଭଲ ଅଛି। କପଡ଼ା କ୍ୱାଲିଟି ବହୁତ ବଢ଼ିଆ, 120 ନମ୍ବର ସୂତାର। ମାତ୍ର 3200 ଆଜ୍ଞା। ଆଚ୍ଛା, 3200। ଏଟା ଆପଣଙ୍କୁ ଯୁଡ଼ା ମିଳିଯିବା। ମିଳିଯିବା। ଯୁଡ଼ା ମିଳିଯିବା। ଯୁଡ଼ା ମିଳିଯିବା। ଆଚ୍ଛା, ଏଥର କାଣା ବାହାରିବା? ଥାନର ଦେଖୁନ୍ ପୁରା। ଥାନର? ଥାନର ଦେଖୁନ୍। ଦେଖୁନ୍, ହ୍ୟୁଜ୍ କଲେକ୍ସନ ଦେଖୁନ୍, ଥାନର ପୁରା ହ୍ୟୁଜ୍ କଲେକ୍ସନ। ପୁରା ନୂଆ ହେ। ନୂଆ କଲେକ୍ସନ ଦେଖୁନ୍। ଆରେ ବାହ, ଦେଖୁନ୍, ହାର୍ଟ ସେପ୍ ରହୁଛେ। ଆଉ ମଝିରେ ମଝିରେ ବୁଟା ମାନେ ପଡ଼ିଛେ। ଆଉ ଦେଖୁନ୍, ବାନ୍ଧରେ କେନ୍ତା ଡିଜାଇନ ଦିଆ ହେଇଛେ, ଆପଣମାନେ ନୋଟିସ୍ କରୁନ୍। କେତେ କାମ ଅଛି ଦେଖୁନ୍। ପୁରା ହେଭି ୱାର୍କ କଲେକ୍ସନ, ଥାନ ଶାଢ଼ୀ। 3700 ଆଜ୍ଞା। 3700। ପୁରା ପିଓର 120 ସୂତାର। ହଁ। ଏଟା ବ୍ଲାଉଜ ପିସ୍ 1 ମିଟର ଅଛି ପୁରା। 1 ମିଟର, 80 ସିଏମ୍ ବି ନାଇଁ। 1 ମିଟର। 1 ମିଟର। ହଁ। ଏଟା ଆପଣ ଯୁଡ଼ା ବି ମିଳିଯିବା, ଦେଖୁନ୍, ଡିସପ୍ଲେ କରାହେଇଛି ଗୁଟେ ବି। ହେ ଦେଖୁନ୍, ହେ ଲାଷ୍ଟ। ହଁ, ଯୁଡ଼ା ବି ଅଛି। ହ୍ୟାଙ୍ଗିଂ କରାହେଇଛି। ଏ ଦେଖୁନ୍। 120 ସୂତାର। ପୁରା ପିଓର। ଦେଖି ପାରୁଛନ୍, ଚେକ୍, ଏ ଧଡ଼ିରେ ଚେକ୍ ଡିଜାଇନ ପଡ଼ିଛେ। ଆଉ ଦେଖୁନ୍, ବଡି ସାରା ବଟରଫ୍ଲାଏ ରହେବା, ଆଉ ପଦମ ଫୁଲ ଡିଜାଇନ ରହେବା। ଦେଖୁନ୍ ପୁରା ଶାଢ଼ୀର କାମ। ପୁରା ଇ କିସମେ ଆପଣଙ୍କୁ ମିଲିଯିବା। ଆଞ୍ଚଲ ଶାଢ଼ୀ ଦେଖୁନ୍। ଆଞ୍ଚଲଟା ବି ଦେଖିଦେମା। ବଡ଼ ଆଞ୍ଚଲ ଅଛି। ପୁରା ପିଓର 120 ସୂତାର। ହଁ। ମାତ୍ର 3800। ୱାଓ, ଆମେଜିଂ। ଦେଖୁନ୍, ମସ୍ତ ରେଟ୍‌ରେ ରଖିଛନ୍ ଆଜ୍ଞା ଘରେ, 3800 ଟଙ୍କା। ଆରେ ବାପରେ, ବ୍ଲାକ୍। ବ୍ଲାକ୍‌ରେ। ବ୍ଲାକ୍‌ରେ ଥାନ ଶାଢ଼ୀ। ଦେଖୁନ୍, ଯେନ୍ଟା କି ସୁନବାଟା ଆଉ ଦେଖବାଟା ବହୁତ କମ୍ ହେ। ବହୁତ କମ୍ ହେ। ଲେକିନ୍ ଆଜ୍ଞା କର୍ନେ ଆଭେଲେବଲ୍ ଅଛେ। ଦେଖୁନ୍, ବହୁତ ବହୁତ ଗର୍ଜିୟସ୍ ଲାଗବା ପିନ୍ଧଲେ। ବ୍ଲାକ୍‌ରେ ଥାନ ଶାଢ଼ୀ। କେତେ ଭଲ ଅଛି। ଦେଖୁନ୍, କେତେ ସୁନ୍ଦର ହେଇଛେ। ଏ ଗୁଟେ ରେଟ୍ ହେ, 3800। 3800। 800। କଲର ଅପସନ୍ ମିଳିବା ଆପଣଙ୍କୁ, କଲର ଅପସନ୍ ବି ମିଳିବା। ମିଲବା? ହେଲା, ହଁ। ଆରେ ବାହ, ଗ୍ରୀନ୍। Green colour. ଦେଖୁନ୍, ଗ୍ରୀନ୍ କଲର୍‌ରେ ବି ମିଲୁଛେ। ବଢ଼ିଆ, ହେଇ ସମାନ ରେଟ୍ ରହେବା। ଗୁଟେ ରେଟ୍। ଠିକ୍। ଇ ତାର ପେରେ ପେରେ ଅଛେ। ଦେଖି ପାରୁଛନ୍ ପୁରା ଶାଢ଼ୀର କାମ। ଏ ଦେଖୁନ୍, ପୁରା ଦିହି ସାରା ଇ କିସମେ କାମ ରହେବା। ବଢ଼ିଆ ଲାଗଲା। ଆଞ୍ଚଲ ସାଇଡ୍ ବି ଦେଖୁନ୍ ଆପଣ। ହଁ, ଆଞ୍ଚଲ ସାଇଡ୍ ଦେଖୁନ୍। ବି ଅଛେ। ମାତ୍ର 3800 ଆଜ୍ଞା। 3000? 3800 ଟଙ୍କା। 800 ଟଙ୍କା। ଏକ ନମ୍ବର ଲାଗୁଛେ ସବୁ କଲେକ୍ସନ୍ ମାନେ ଏଥର। ତାପରେ ଇହାଦେ ଆମେ ଦେଖୁନ୍ ପେପର ଡିଜାଇନ୍। ଚଲୋ ଠିକ୍ ହେ, ଦେଖମା ସବୁ ଟାଇପ୍‌ର କଲେକ୍ସନ୍ ଇ ଗୁଟେ ଭିଡ଼ିଓରେ ରହେବା। ଦେଖୁନ୍ ଇ ଶାଢ଼ୀ ପୁରା ଭଲସେ ଦେଖୁନ୍, ପେପର ଡିଜାଇନ୍, ତାର ସାଙ୍ଗେ ସପ୍ତା ମାନେ ବି ପଡ଼ିଛେ। ଦେଖୁନ୍। କେତେ ଭଲ ଲାଗୁଛେ। ଆଞ୍ଚଲ ସାଇଡ୍ ବି ଦେଖି। ଟିକେ କଷ୍ଟଲି ପଡ଼ିଯିବା ବୋଧେ ଆଜ୍ଞା? 4000 ଟଙ୍କା ପଡ଼ବା ଆଜ୍ଞା। ଆଚ୍ଛା, ଦେଖୁନ୍, 4000 ଟଙ୍କା ପଡ଼ୁଛେ। ତାର ବାଦେ ଦେଖୁନ୍, ଆର୍ ଗୁଟେ ପେପର ଡିଜାଇନ୍ ଶାଢ଼ୀ, ପୁରା ଦିହି ସାରା ଟେରାକୋଟା। ପୁରା କାଗଜ ଲେଖା ପାଲିଶ। ବହୁତ କପଡ଼ା କ୍ୱାଲିଟି ବହୁତ ବଢ଼ିଆ ଅଛି। ଆଚ୍ଛା। ପୁରା ପିଓର 120 900। ଆସୁନ୍, ଶାଢ଼ୀକେ ଚେକ୍ କରିକିରି ଯାଉନ୍। ଦେଖ, ଆଞ୍ଚଲ ବି କେତେ ବଡ଼। 4500। 4500 ଟଙ୍କା। କଲର ଆମେ ଯୁଡ଼ା ତ ଅଛେ। ହଁ। କଲର ଅପସନ୍ ଆଉ ଟିକେ ଅଲଗା ଡିଜାଇନ ବି। ଇଟା ପୁରା ଅଲଗା ଅଛେ ନାଇଁ? ହଁ। ଆରେ ବାପରେ, ମସ୍ତ କଲର ହେଇଛେ ଦେଖୁନ୍। ପୁରା ନୂଆ କଲର ଆପଣମାନେ ଦେଖୁଛନ୍। ଆଉ ଦେଖୁନ୍ ପୁରା ଶାଢ଼ୀର କାମ। ଏ ଗୁଟେ ରେଟ୍ ଆଜ୍ଞା। ଆଚ୍ଛା, ଦେଖୁନ୍। 4500। 4500। ମସ୍ତ ଲାଗଲା। ଗୁଟେ ନୂଆ କଲର ଉପରେ ଗୋଲ୍ଡେନ ୱାର୍କ ଦିଆ ହେଇଛେ। ପୁରା ହାଇଲାଇଟ୍ ହଉଛେ କଲେକ୍ସନ୍। ଡବଲ ପୁରା କେତେ ସାଇନିଂ ହଉଛି ଶାଢ଼ୀଟା ଦେଖୁନ୍। ଆଚ୍ଛା, ଆଚ୍ଛା, ଡୁଆଲ ଟୋନ୍ ସାଇନିଂ ରହୁଛେ। ହଁ, ପୁରା ଡବଲ ଧଡ଼ି ବି ହେ। ଆଞ୍ଚଲ ବି ବହୁତ ବଢ଼ିଆ ଅଛି ଏଟା। ଆର୍ ରେଟ୍ ବି ବହୁତ କମ ଲାଗବା ପୁରା। ପାଖାପାଖି 6 ତକ୍ ତ ଆସିଯିବା ଆଜ୍ଞା ଏଟା। ନାଇଁ, ବହୁତ କମ। 5ରୁ ବି ଆଉ କମ ଲଗାମ। 5ରୁ ଆହୁରି କମ? ଆଉ କମ ଲଗାମ ପୁରା। ଆରେ ବାପରେ! ଆଞ୍ଚଲ କେତେ ବଡ଼ ଅଛି। ହଁ। ଆପଣ ବ୍ଲାଉଜ ପିସ୍ ବି ଦେଖେଇ ଦଉଛନ୍ତି। ହଁ? ଦେଖୁନ୍ ବ୍ଲାଉଜ ପିସ୍। ଅଛି। 4800 ହିଁ। ମାତ୍ର? ମାତ୍ର 4800। ଗୁଟେ ପିସ୍ ଅଛି ଏବେ ଖାଲି। ଗୁଟେ ପିସ୍ ଅଛି? ଗୁଟେ ପିସ୍ ଅଛି। 4800। 4800। ବଢ଼ିଆ, ଇ ଶାଢ଼ୀ ଦେଖୁନ୍ କେତେ ସୁନ୍ଦର ଲାଗୁଛେ, ଚାରଟା ଧଡ଼ିରେ। ଆଉ ଦେଖୁନ୍ ଇ ଶାଢ଼ୀ, ଡବଲ ଧଡ଼ି। ସୁନ୍ଦର ଲାଗୁଛେ। ଉଷାର ଧଡ଼ି, ଫୁଲ ଧଡ଼ି, ପାଟ ସୂତା ଧଡ଼ି, ଆଉ ଶାଢ଼ୀର କଲର ଦେଖୁନ୍, କମ୍ବିନେସନ୍ ଦେଖୁନ୍। ତ ସବୁ କିଛି ଡିଟେଲରେ ଆପଣମାନେ ଦେଖିପାରିଲେ, ଜାଣିପାରିଲେ। ଖାଲି ରହେଲା ରେଟ୍ ଜାନବାଟା। ହଁ। 5300। 5300 ଟଙ୍କା। ମିଳିଯିବା। ଏନ୍ତା ନାଇଁ କି ଯୁଡ଼ା ନାଇଁ ମିଲେ। ଆଚ୍ଛା। ଯୁଡ଼ା, ବଡ଼ ଶାଢ଼ୀ ବି ଯୁଡ଼ା ମିଲବା। ହଁ। ଆଉ ଗୋଟେ ଅଲଗା ଡିଜାଇନ। ହଁ, ହଁ। ରାମା ଗ୍ରୀନ୍। ହଁ। ଦେଖୁନ୍, ରାମା ଗ୍ରୀନ୍ ଆଉ ବ୍ଲୁରେ ଦେଖୁନ୍। ପୁରା ସାଇନିଂ କଲେକ୍ସନ୍। ଏ ଦେଖୁନ୍, କେନ୍ତା ଦିଶୁଛି। ଡବଲ ଧଡ଼ି। ଡବଲ ଧଡ଼ି। ଡବଲ ଧଡ଼ି କହୁଥିଲେ ଆପଣମାନେ କମ୍ ଦାମରେ ଆନୁନ୍। ଦେଖୁନ୍, କମ୍ ଦାମରେ ଆସିଗଲା ଡବଲ ଧଡ଼ି ସମ୍ବଲପୁରୀ ଶାଢ଼ୀ। ସାଇନିଂ ଦେବା ଶାଢ଼ୀ। ଦେଖୁନ୍। 5300। ଏ ଗୁଟେ ରେଟ୍। 5300 ଟଙ୍କା। ଭିଡ଼ିଓକେ ଛାଡ଼ିକିରି କାହିଁ ଯିବେ ନାଇଁ, ବହୁତ ବଢ଼ିଆ ବଢ଼ିଆ କଲେକ୍ସନ୍ ନାହେଲେ ଆପଣମାନେ ମିସ୍ କରିନେବେ, ହରେଇ ନେବେ। ଦେଖୁନ୍। ଛଅଟା ଧଡ଼ି। ଛଅଟା ଧଡ଼ି ସମ୍ବଲପୁରୀ ଶାଢ଼ୀ। ଦେଖିପାରୁଛନ୍? ଏଟା ବି ପୁରା ହୋଲସେଲ ରେଟ୍ ଲଗାମା। ହୋଲସେଲ ରେଟ୍ ଲାଗ୍ବା। ଦେଖୁନ୍। ଏଟା ବ୍ଲାଉଜ ପିସ୍ ଅଛି। ଫୋଲ୍ଡିଂ ଟିକେ ଅଲଗା। ଉଲ୍ଟିଆ ହେଇଯାଇଛି। ଉଲ୍ଟିଆ ହେଇଯାଇଛି। ହଁ। ଆଚ୍ଛା। ଏ ଗୁଟେ ରେଟ୍ 5300। 5300। ଛଅଟା ଧଡ଼ି 5300। ବାପ ରେ ବାପ, ଦେଖୁନ୍, 5300। କାହିଁ ସେ 7500ନୁ 5300। ଡବଲ। ଦେଖୁନ୍। ତା ଲାଗୁଛେ ଦେଖୁନ୍ ପୁରା। ଆଉ କପଡ଼ା କ୍ୱାଲିଟି ବି ପିଓର 120 ସୂତା। ଆଚ୍ଛା। ଦେଖୁନ୍ ପୁରା ଶାଢ଼ୀର ଲୁକ୍। ଲୁକ୍‌ଟା ଦେଖି ଦିଅନ୍। ପୁରା ଲୁକ୍‌ଟା ଦେଖୁନ୍। ପୁରା ଲୁକ୍‌ଟା ଦେଖୁନ୍। ଯିଏ ବି ପିନ୍ଧବେ ସମସ୍ତଙ୍କୁ ମାନବା। ଆଞ୍ଚଲ ଶାଢ଼ୀ ବି ଦେଖୁନ୍ କେତେ ବଢ଼ିଆ ଆଞ୍ଚଲ ଅଛି। କେତେ ବଡ଼ ଅଛି। ବହୁତ ସ୍ପେଶାଲ ଦେଖାଲେ। 5300 ଆଜ୍ଞା। ଗୋଟେ। ବହୁତ ବଢ଼ିଆ, 5300 ଟଙ୍କା। ଏତାର ଆଉ ଗୋଟେ କଲର ଅପସନ୍ ବି ଅଛି। ହେଇ ରେଟ୍ ଲାଗ୍ବା ନି? ହଁ, ଗୋଟେ ରେଟ୍, 5300। 5300 ଟଙ୍କା। ସବୁ ଶାଢ଼ୀ ଆପଣମାନେ ସ୍ଲୋ ମୋସନରେ ଦେଖୁନ୍, ପୁରା ଡିଟେଲରେ ଦେଖୁଛେ। ତାପରେ ମାଛ ଧଡ଼ିର ଦେଖମା। ଆଚ୍ଛା, ମାଛ ଧଡ଼ି ଉପରେ। ମାଛ ଧଡ଼ି ଉପରେ। ଆଚ୍ଛା, ଦେଖମା ମାଛ ଧଡ଼ି ଉପରେ କେନ୍ତା କଲେକ୍ସନ୍ ବାହାରିବା। ଦେଖୁନ୍। ବହୁତ ଡିମାଣ୍ଡ ଥିଲା ଲୋକର, ବ୍ଲାଉଜ ୱାର୍କ ବାଲା। ଆଚ୍ଛା। ଏଟା ବି ଦେଖାମା ଏଥର। ଆଚ୍ଛା, ଆଚ୍ଛା। ବହୁତ ଦେଖାମା। ଆଚ୍ଛା, ଦେଖୁନ୍। ପୁରା ଢୋଲ, ମାନ୍ଦଲ, ନିଶାନ, ତାଲେ ତାଲେ ପୁରା ନାଚୁଛନ୍, ଆପଣମାନେ ଦେଖି ପାରୁଛନ୍। ଆଞ୍ଚଲ ସାଇଡ୍ ଦେଖୁନ୍, କେତେ ବଡ଼ ଆଞ୍ଚଲ ଅଛି। ଦେଖୁନ୍, ପୁରା ମନ୍ଦିରର କାମ ଦିଆ ହେଇଛେ। ହଁ। 6400 ଆଜ୍ଞା। ଠିକ୍, 6400। ଦେଖି ପାରଲେ? ଷ୍ଟାର ସପ୍ତାରେ ଦେଖୁନ୍, ବ୍ଲାଉଜ ୱାର୍କ ବାଲା ଏଟା। ବ୍ଲାଉଜ ପିସ୍ ୱାର୍କ ବାଲା। ୱାର୍କ ବାଲା ଆଜ୍ଞା। ରେଟ୍ ତ ଆପଣ ଜାଣୁଥିବେ ବାକି ନୁ କେତେ ଟଙ୍କା ଇଏ। ଆମେ ଶୁନମା କେତେ ଟଙ୍କା ଇଏ। ଆଚ୍ଛା, ଦେଖୁନ୍। ଦେଖୁନ୍। ତ ଏଇଟା ଦେଖୁନ୍ ପୁରା। ଦେଖମା, ଆପଣମାନଙ୍କର ଲାଗି କେନ୍ତା ରେଟ୍ ରହେବା। ପହିଲା କାମଟା ଆପଣମାନେ ଦେଖିନଉନ୍। ଦେଖୁନ୍, ବ୍ଲାଉଜ ୱାର୍କ ଦେଖେଇଦେମା ଆପଣଙ୍କୁ, କେତେ ୱାର୍କ ଅଛି। ପୁରା ୟୁନିକ୍ ଷ୍ଟାଇଲରେ କାମ ୱାର୍କ ହେଇଛେ। ପୁରା ଚମକି ପଡା ଆଜ୍ଞା। 6500 ଆଜ୍ଞା। ମାତ୍ର? ମାତ୍ର 6500। ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ସମ୍ବଲପୁରୀ ଶାଢ଼ୀ ମାତ୍ର, ମାତ୍ର, ମାତ୍ର 6500 ଟଙ୍କା। ଦେଖିଲେ? ବୁଝି ଦେଖୁଥିବେ କେତେ ଟଙ୍କା ଇଏ। ହଁ। ଦେଖୁନ୍। ଏ ଦେଖୁନ୍ ଭେରାଇଟି। ଦେଖୁନ୍, ଇଥି ବି ଢୋଲ ମାନ୍ଦଲ ନିଶାନ, ଗର୍ଜାନ ଗର୍ଜୁଛେ। ଦେଖୁନ୍, ପୁରା ଲୁକ୍ କେତେ ସୁନ୍ଦର, ଅତି ସୁନ୍ଦର। ଦେଖୁନ୍, ସୁନ୍ଦର ନାଇଁ, ଅତି ସୁନ୍ଦର ହେଇଛେ। 6200 ଆଜ୍ଞା। 6200 ଟଙ୍କା। ମସ୍ତ ଲାଗୁଛେ ଆଜିର କଲେକ୍ସନ ମାନେ। ପୁରା ୟୁନିକ୍ କଲର। ୱାଓ। ଏଇ ଡିଜାଇନ ନା କେତେ ସୁନ୍ଦର ଲାଗୁଛେ ଦେଖୁନ୍। ପିଙ୍କ କଲରରେ। ତ ଜଲଦି ଜଲଦି କମେଣ୍ଟ କରୁନ୍, ବରପାଲିରୁ କିଏ କିଏ ଦେଖୁଛନ୍? ବରପାଲିରୁ କିଏ କିଏ ଦେଖୁଛନ୍, ଜଲଦି ଜଲଦି କମେଣ୍ଟ କରୁନ୍। କେତେ ବଢ଼ିଆ ଅଛେ ଦେଖୁନ୍। ଦେଖୁନ୍ କଲେକ୍ସନ। ଆଚ୍ଛା। 6300 ଆଜ୍ଞା। 300? 6300। 6300 ଟଙ୍କା। ଦେଖିଲେ? ଦେଖୁନ୍ ଇ ଶାଢ଼ୀ। କାମ ଦେଖୁନ୍ କେନ୍ତା ରହୁଛେ। କାମ ଅଛେ ଦେଖୁନ୍। ୱାଓ, ଧଡ଼ିର ବାନ୍ଧ ରହୁଛେ କାଣା ଆଜ୍ଞା? 3D work. 3D work ରହୁଛେ। ହଁ, ଦେଖୁନ୍, ବଡିରେ ବି ରହୁଛେ 3D work. ପେରେ ପେରେ କଲେକ୍ସନ। ପେରେ ପେରେ। ହଁ। ଆଞ୍ଚଲ ସାଇଡ୍ ଦେଖୁନ୍, କେତେ ବଡ଼ ଆଞ୍ଚଲ ଅଛି। ଏ ଦେଖୁନ୍, ପୁରା ଭେରାଇଟି। 6200। 6200 200 ଟଙ୍କା। ଦେଖିଥିଲେ ଅଲଗା କଲର, ଏଥର ରାମା ଗ୍ରୀନ ହେଇଛେ ଦେଖୁନ୍। ଆଚ୍ଛା। ଦେଖୁନ୍, ମିଡଲ ବଡି ପାର୍ଟଟା ପୁରାପୁରି ବ୍ଲାଙ୍କ ରହେବା, ଆଉ ଉପରେ ଆଉ ତଲେ ୱାର୍କ ରହେବା। ଆଞ୍ଚଲ ଦେଖୁନ୍, ଗୁଟା ମୟୂରୀ କେତେ ବଡ଼ ହଉଛି। ହଁ। 6400। 6400 ଟଙ୍କା। ବଢ଼ିଆ। ବ୍ଲାଉଜ ୱାର୍କ ବାଲା ଦେଖୁନ୍। ବ୍ଲାଉଜ ପିସ୍ ୱାର୍କ। ହଁ। ଦେଖୁନ୍। ଦେଖୁନ୍। ଅଲ୍ ଓଭରଅଲ୍ ଆଜି ପୁରା ସବୁ ଟାଇପର କଲେକ୍ସନ ଦେଖା ହେବା। ଓ ଭାଇ, ଦେଖୁନ୍, ୱାର୍କ ଦେଖୁନ୍ କେନ୍ତା ହେଇଛି। ଶାଢ଼ୀର ଲୁକ୍। ପୁରାପୁରି ଏକ୍ସକ୍ଲୁସିଭ ହେ। ଦେଖୁନ୍, ପୁରା ହିଡେନ କଲେକ୍ସନ। ଆଞ୍ଚଲ ବି ଦେଖୁନ୍। ପୁରା ହିଡେନ କଲେକ୍ସନ ଦେଖୁନ୍। ୱାର୍କ କେନ୍ତା ଅଛି ଆପଣ ଦେଖୁନ୍। ନର୍ମାଲ ୱାର୍କ ନାଇଁ, ଏଟା ୱାର୍କ ଅଛି ଦେଖୁନ୍। ଆରେ ବାହ। ଶାଢ଼ୀର ଲୁକ୍ ଦେଇଛି ଆପଣ। ମାନେ ପୁରା ବ୍ଲାଉଜ ପିସ୍। ପୁରା କ୍ଲାସିକ ୱାର୍କ ଦିଆ ହେଇଛି। ହଁ, ମାତ୍ର 7000 ଆଜ୍ଞା। 7000 ଟଙ୍କା। ଦେଖୁନ୍, କ୍ଲାସିକ ଚଏସ୍ ସମ୍ବଲପୁରୀ ଶାଢ଼ୀ ମାତ୍ର 7000 ଟଙ୍କାରେ ଆସୁଛି। ପେପର ଡିଜାଇନ ବି ଦେଖୁନ୍, କେନ୍ତା କାମ ଅଛି ଦେଖୁନ୍, ଆଉ ତା ଧଡ଼ିଟା ଦେଖୁନ୍ ପୁରା, କେନ୍ତା ଧଡ଼ି ଅଛି ଦେଖୁନ୍। ପୁରା ଟ୍ରେଡିଶନାଲ ୱାର୍କ ହେଇଛେ। ଆଉ କେତେ ୱାର୍କ ଅଛି ଶାଢ଼ୀଟା। ପୁରା ସେ କାହିଁ ଆଦି ମାନବ ଯୁଗର ଶାଢ଼ୀରେ କେନ୍ସି ଡିଜାଇନ ଦିଆ ହେଇଛି ଦେଖୁନ୍। କିଛି, ସବୁରେ ଟେରାକୋଟା ଅଛି। ସବୁ ଠାନେ ଟେରାକୋଟା। ଆରେ ବାପରେ, ଗୁଟା ଶାଢ଼ୀ ନେ ଖାଲି ଟେରାକୋଟା। ହଁ। ତାର ବ୍ଲାଉଜ ବି ଅଛି ଦେଖୁନ୍, ଏନ୍ତା ପୁରା କ୍ରି ୱାର୍କ ଅଛି ପୁରା। ଇଏ କାଣା ହଂସ ମାନେ ନାଇଁ? ହଁ, ଏଟା ବ୍ଲାଉଜ ବି ୱାର୍କ। ଆଚ୍ଛା, ୱାର୍କ ହେ। ୱାର୍କ ହେ। 7000 ଟଙ୍କା। 7000 ଟଙ୍କା। 120 ସୂତା। ଦେଖୁନ୍, ପୁରା ଫାଇନ୍ ସୂତା। ହଁ। ବଢ଼ିଆ। ଡିଜାଇନଟା ଦେଖୁନ୍ ପୁରା। ହଁ। ଆଉ ଗୋଟେ ଦେଖୁନ୍, ଡବଲ କଲର ସାଇନିଂ ଦେଖୁନ୍। ଏରେ ବାହ, ସାଇନିଂ କଲେକ୍ସନ ଦେଖୁନ୍। Shining collection. ଏଟା ବି କେନ୍ତା ୱାର୍କ ଅଛି ଆପଣ ଦେଖିବେ। ଦେଖୁନ୍। ପେପର ଡିଜାଇନ ବି ବହୁତ ପ୍ରକାର ରହୁଛି ଆଜ୍ଞା। ପେପର ଡିଜାଇନ ବି ଏତ୍କି ଏତ୍କି ହେଭି ହେଭି ଆଏସି। ଦେଖୁନ୍। ସବଟା ବି କେତେ ମାନେ ବ୍ଲାଉଜ ପିସ୍ ଫିକା ପଡ଼ି ଯାଏସି। ଏଟା ବି ବ୍ଲାଉଜ ପିସ୍ ଦେଖୁନ୍ ଆପଣ, ୱାର୍କ ବାଲା। ୱାର୍କ ବାଲା, ନାଇଁ କି? ଗୁଟେ ରେଟ୍ ଆଜ୍ଞା, 7000। 7000 ଟଙ୍କା। ଦେଖି ପାରୁଛନ୍, ପେପର ଡିଜାଇନ କେତେ ହେଭି ରହୁଛେ। ଦେଖୁନ୍। ଏ ଦେଖୁନ୍। ୱାଓ, ଗୁଟା ଶାଢ଼ୀରେ ଖାଲି ପେପର ଡିଜାଇନ, ଗୁଟା ଶାଢ଼ୀରେ ଖାଲି ପେପର ଡିଜାଇନ। ଆଉ ଶାଢ଼ୀର କାମ ଦେଖୁନ୍, କେନ୍ତା ଦିଶୁଛେ। ଆଞ୍ଚଲ ସାଇଡ୍ ବି ଦେଖୁନ୍। କେତେ ବଡ଼ ଆଞ୍ଚଲ। ମାତ୍ର 7000। 7000। 7000। 7000 ଟଙ୍କା। ତାପରେ ଆମେ ଦେଖମା ମିଲନ ସପ୍ତା। ଦେଖୁନ୍, ଏ ସାଇଡ୍ ଆମର ପାଖେ ଷ୍ଟକ୍ ନାଇଁ ରହେ ଆଜ୍ଞା। ଏବେ ଖାଲି ଗୁଟେ ପିସ୍ ଅଛି ଏବେ। କିଛି ନାଇଁ, ପାଞ୍ଚ ଛଅ ପାଲି ଇ ଗୁଟେ ଶାଢ଼ୀ ଆମେ ଦେଖଲାନ। ହଁ। କେଭେ ରହେବାର ନାଇଁ। ମଝିରେ ନାଇଁ ରହୁथे, ହଁ। ଫେର୍ ଆସୁଛି ଗୁଟେ ପିସ୍। ଦେଖୁନ୍, କେଭେ ରହେବାର ନାଇଁ, ଆସୁନ୍ ସାର୍ ଉଭି ଯାଉଛେ। କେନ୍ କେନ୍ ଦି କ୍ୱାଲିଟି ବହୁତ ବଢ଼ିଆ, ପିଓର 120 ସୂତା ଆଜ୍ଞା। ଆଚ୍ଛା, ଆଏଖ୍ ଲୁମିକରି ଆମେ ନେଇ ପାରମା? ହଁ ଆଜ୍ଞା, ପୁରା ଗୁଟେ ରେଟ୍ ଅଛି। ଆଏଜ୍ ବି ହେଇ ରେଟ୍ ଲାଗବା? ଗୁଟେ ରେଟ୍, 5000 ଟଙ୍କା। 5000 ଟଙ୍କା। ମିଲନ ସପ୍ତା। ଦେଖୁନ୍, ମିଲନ ସପ୍ତା ଉପରେ କଲେକ୍ସନ, ବାପ ରେ ବାପ। ପୁରା କେତେ କାମ ଅଛି। ପୁରା ଦେଖୁନ୍, ଅଦ୍ଭୁତ ମାଛ ଏ ଦେଖୁନ୍, କେନ୍ତା ଡିଜାଇନ ହେଇଛେ। ଆଞ୍ଚଲ ସାଇଡ୍ ବି ଦେଖୁନ୍। ପୁରା ରେଟ୍ ବି ବହୁତ ପୁରା ହୋଲସେଲ ଲାଗବା। ସରପ୍ରାଇଜିଂ ପ୍ରାଇସ୍ କେତେ ରହେବା? 5500। 5500। ମିଲନ ସପ୍ତା। ମିଲନ ସପ୍ତା ଦେଖୁନ୍, 5500ରେ ମିଲି ଯାଉଛେ। ଆଉ ଦେଖୁନ୍, ନୂଆ ଭେରାଇଟି। ଦେଖୁନ୍, 6000 ଟଙ୍କା, ମିଲନ ସପ୍ତା। ଭିଡିଓକେ ଏଣ୍ଡ କରବାର ସମୟ ଆସିଯାଇଛେ। ଆପଣମାନେ ଇ ସବୁ କଲେକ୍ସନ ଦେଖିକିରି ଫଟାଫଟ ଅର୍ଡର ଦେବେ। ଆହୁରି କଲେକ୍ସନ ଲାଗି ଚାହେବେ, ମିଲନ ସପ୍ତା ଏଇଟା। ଆଜ୍ଞା ସାଙ୍ଗେ ଯୋଗାଯୋଗ କରବେ। 6700। ଆହୁରି ଅଧିକା କଲେକ୍ସନ ଲାଗି ଆଜ୍ଞାଙ୍କ ସାଙ୍ଗେ ଯୋଗାଯୋଗ କରବେ। ଆଉ ଦୁଇ ଚାରିଟା ଦେଖାମ। ନାଇଁ, ଦେଖୁନ୍ ଆଜ୍ଞା, ଦେଖୁନ୍। ଦେଖାତିଲ୍ ଯାଉନ୍। ଭିଡିଓରେ ଆମେ ବହୁତ ସାରା ଆହୁରି କଲେକ୍ସନ କଭର କରମା। ସବ୍ ମିଲନ ସପ୍ତା। ଦେଖୁନ୍, ଟାଇମ୍ ଆଉଟ୍ ହେବାର ଆଗରୁ ଇ ସବୁ କଲେକ୍ସନ ଆପଣମାନେ ବୁକ୍ କରି ନଉନ୍। 6700। 6700। ଦେଖୁନ୍, 6700 ପଡ଼ବା। ଏ ଦେଖୁନ୍, ଇ ଭେରାଇଟି। 6700। 6700। ଦେଖୁନ୍। କେତେ କାମ ଅଛି ଦେଖୁନ୍, ହଁ, ଭଲସେ। ହଁ। ଆପଣଙ୍କୁ ସେଟା କରିଦେଉଛି। ଇଟା ଟିକେ ଡିସପ୍ଲେ କରିଦେବେ ଆଜ୍ଞା। ହଁ। ତ ଦେଖୁନ୍, ଆମେ ହଡ଼ବଡ଼ ହଡ଼ବଡ଼ ଥି ବହୁତ ସାରା କଲେକ୍ସନ୍ କଭର କରବାକେ ଚାହୁଁଛୁ, ହେଲେ କରି ନାଇଁ ପାରବାର, ମାଫ କରବେ। ଯେତ୍କି ସମ୍ଭବ ହେବା ହେତ୍କି ଆମେ ପକ୍କା କଭର କରମୁ। 6700 ଆଜ୍ଞା। 6700। ମିଲନ ସପ୍ତା। ଦେଖୁନ୍, ଆଉ ତାପରେ ଦେଖମା ଆମେ। ଦେଖମା ଆଉ କେନ୍ତା। ଗୁଟେ ଧଡ଼ି ବାଲା। ଗୁଟେ ଧଡ଼ି ବାଲା। ହଁ। ଦେଖୁନ୍, କେତେ ସୁନ୍ଦର କଲେକ୍ସନ୍। ଆରେ ବାਹ, ଧଡ଼ି ସପ୍ତା ସାଙ୍ଗେ। ଧଡ଼ି ସପ୍ତା। ତ ଇତାର ଦାମ ଆପଣମାନେ ଜାନବେ ବେଲେ ପୁରା ଚକ୍ରି ପଡ଼ବେ। ଦେଖୁନ୍, ପୁରା ଚକ୍ରି ଯିବେ, ଏନ୍ତା ରେଟ୍ ଆଜ୍ଞା କରି ବତାବେ। ସୂତାର, ହଁ। ଚେକ୍ କରିକରି ନଉନ୍ ପୁରା। ହଁ। 6600। 6600। ହଁ, ବାକି ନ ଆପଣ ବୁଝିଥିବେ ରେଟ୍ ମାନେ। ହଁ, ଛଅ ଧଡ଼ିରେ ସପ୍ତା। ହଁ। ଇ ରେଟ୍ ତ ମିଲେ ହିଁ ନାଇଁ। ନାଇଁ ମିଲେ। 6600। 6600, ହେଲା? ଦେଖେଇ ଦଉଛେ ଆପଣଙ୍କୁ। ଦେଖୁନ୍। ଏଇଟା ଗୋଟେ ଦେଖୁନ୍, ରାମା ଗ୍ରୀନ୍। 6600। ଏ ଦେଖୁନ୍, 6600। 7500, 7700 ଚଲୁଥିଲା। 6600। 8000 ଚଲୁଥିଲା। 6700। ନାଇଁ, 6600। 6600। 6600। 6600। ଦେଖୁନ୍, କେତେ ଡାଉନଫଲ୍ ହେଲାନ ସମ୍ବଲପୁରୀ ଶାଢ଼ୀର ଦାମ। ତ ଆପଣମାନେ ଇ ମୌକାର ଫୁଲ୍ ଲାଭ ଉଠାଉନ୍। ଦେଖୁନ୍, ଡବଲ ସପ୍ତା କଲେକ୍ସନ୍, ଡବଲ ସପ୍ତା କଲେକ୍ସନ୍ ଦେଖୁନ୍, ଆପଣମାନେ ଫୁଲ୍ ଲାଭ ଉଠାଉନ୍। ଇ ମୌକାର ବିଗେଷ୍ଟ ଅପରଚ୍ୟୁନିଟି ଆପଣମାନଙ୍କର ଲାଗି ଆଏ। ଦେଖୁନ୍, ତ ଇ ସବୁ କଲେକ୍ସନ୍ ଆଏବାର ହପ୍ତା ତକ୍ ନାଇଁ ରହେ, ସାଙ୍ଗେ ସାଙ୍ଗେ ଅର୍ଡର ଦେବେ। ଭିଡିଓ ଅପଲୋଡ ହେବା 2-4 ଘଣ୍ଟାରେ ଖତମ। ଦେଖୁନ୍, ଡବଲ ସପ୍ତା 7500 ଆଜ୍ଞା। 7500। 7500। ଦେଖୁନ୍, ଡବଲ ଡବଲ ଚେସବର୍ଡ ସପ୍ତା ପଡ଼ିଛେ, 7500। ଦେଖୁନ୍। ହଁ, ଦେଖୁନ୍ ଇ ଶାଢ଼ୀ। ଲୁକ୍‌ଟା କେନ୍ତା ଲାଗୁଛେ ଦେଖୁନ୍। ଦେଖୁନ୍, କେତେ ସୁନ୍ଦର କଲେକ୍ସନ୍। ୱାର୍କ ଦେଖୁନ୍, ପୁରା ଭରି ଭରି କାମ ରହୁଛେ। ଆର୍ ଶାଢ଼ୀର ଲୁକ୍ ପୁରା ଦେଖମା। ଏ ଦେଖୁନ୍, ଫୁଲ୍ ସ୍କ୍ରିନରେ। ଦେଖୁନ୍, ମଜୁର ଆଞ୍ଚଲ ଅଛି। ୱାଓ, ଦେଖୁନ୍, ଗୁଟା ମୟୂରୀ, ଦେଖୁନ୍, ଗୁଟା ମୟୂରୀ। 7700 ଆଜ୍ଞା। 7700। 700 ଟଙ୍କା। ତାପରେ ଟିକେ ଦେଖୁନ୍, ହେଭି। ଆହୁରି ହେଭି। ହେଭିର। ଦେଖୁନ୍, ହେଭି, ବଟ୍ ଇତାର ଦାମ ଯେନ୍ତା କେନ୍ତା ରହେବା ଆଜ୍ଞା? ଦାମ ପୁରା ହୋଲସେଲ ରେଟ୍ ଲଗାବା। ଆମେ ଅଚିନ୍ତା ରହେମା? ପୁରା ଅଚିନ୍ତା ରହେମା। ଘିନି ପାରମା? ଘିନି ପାରମା ସାର୍। ଠିକ୍, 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 ଠିକ୍। ଦେଖୁନ୍। ଦେଖୁନ୍। ବାକି ନ ତ ଏ ସପ୍ତା ଦେଖୁଥିବେ ଆଜ୍ଞା, 8500, 9000 କହୁଥିବେ, ମାତ୍ର 8000 ଟଙ୍କା। 8000। 8000 ଟଙ୍କା। ଟଙ୍କା ଆମକୁ ଇ ଶାଢ଼ୀଟା ପଡ଼ବା। ନେକ୍ସଟ ଦେଖୁନ୍, ଖାଲି ବାଛି ବାଛି ଆଜ୍ଞା କରି ଦେଖୁଛନ୍। ସପ୍ତା ତ ଦେଖୁଥିବେ ଆପଣ, ବାକି ନୁ କେତେ କେତେ ରେଟ୍। ଦେଖୁନ୍, ଆପଣ ଦେଖୁନ୍। ଦେଖୁନ୍, ପୁରା ନୂଆ ଲୁକ୍‌ରେ ଆଜ୍ଞା କରି ଆଇଛନ୍ ଷ୍ଟାର ସପ୍ତା ସମ୍ବଲପୁରୀ ଶାଢ଼ୀ। ଦେଖୁନ୍। ଦେଖୁନ୍, ଶାଢ଼ୀର ଲୁକ୍‌ଟା କେତେ ସୁନ୍ଦର ଲାଗୁଛେ। ଆଞ୍ଚଲ ସାଇଡ୍ ବି ଦେଖିଦେମା। ପୁରା ଡିଟେଲରେ ଦେଖମା। ଆରେ ଭାଇ। ବଡ଼ ଅଛି ଦେଖୁନ୍ ପୁରା। ଆରେ ଭାଇ ଦେଖୁନ୍, ମୁହଁଟା କାମ ଦେଖୁନ୍। ମାତ୍ର 8500। 8500 500 ଟଙ୍କା। ସପ୍ତା। କେନ୍ତା ଲାଗୁଛେ ପୁରା ଦେଖୁନ୍ ଶାଢ଼ୀଟା। ୱାଓ, ପୁରା ନୂଆ କଲର। ଅଫିସିଆଲ ପୁରା। ପୁରା ଅଫିସିଆଲ କଲେକ୍ସନ ନାଇଁ? ଅଫିସିଆଲ କଲର। ଦେଖୁନ୍, ପୁରା ନୂଆ କଲର, ନୂଆ ଡିଜାଇନରେ ଅଫିସିଆଲ କଲେକ୍ସନ ଦେଖୁନ୍। ବହୁତ ବଢ଼ିଆ ଲାଗବା, ଯେନ୍ ମାନେ ଅଫିସିଆଲି ୱାର୍କ କରୁଛନ୍, ତାଙ୍କର ଲାଗି ବହୁତ ବଢ଼ିଆ ରହେବା। ଏନ୍ତା ଟାଇପର ଅଛି, ଆପଣଙ୍କୁ ମିଳିଯିବ ସବୁ। ମାତ୍ର 8300 ଆଜ୍ଞା। 8300। 8300। ଦେଖୁନ୍, ଆପଣମାନେ ନେବେ, 8300 ଟଙ୍କା ଲାଗ୍‌ବା। ଆଉ ଦେଖମା, ଆମର ଲାଗି ଟାଇମ୍ ଆହୁରି ଅଛେ, ଆଉ କିଛି କଲେକ୍ସନ କଭର। ଦେଖୁନ୍, ଇ କଲେକ୍ସନ। ତିନଟା। ତିନଟା, ତିନ୍ ଧାଡ଼ି ସପ୍ତା। ତିନ୍ ଧାଡ଼ି ଧଡ଼ି ସପ୍ତା ଦେଖୁନ୍। ଆରେ ଭାଇ, ଦେଖି ପାରୁଛନ୍, ପୁରା ଭେରାଇଟି ମସ୍ତ ହେଇଛେ। ଏ ଦେଖୁନ୍, ଇଥି ବି ପୁରା ଗୁଟା ମୟୂରୀ ରହୁଛେ। 8500 ଆଜ୍ଞା। 8500 ଟଙ୍କା। ଦେଖୁଥିବେ ଆପଣ, ଦେଖୁ, ଆମ ଭିଡିଓରେ ବି ଦେଖା ହେଇଥିଲା ଏଇଟା। ଏଟା ରେଟ୍ ବି ପୁରା ହୋଲସେଲ ରେଟ୍ ଲଗାମା ଆପଣ। ଦେଖି ପାରୁଛନ୍, ପୁରା ଗୁଟା ଗୁଟା ନର୍ତ୍ତକୀ ଥୁଇ ନେଇଛନ୍। ଦେଖୁନ୍ କଲେକ୍ସନ, ଗୁଟା ଗୁଟା ନର୍ତ୍ତକୀ ଥୁଇ ନେଇଛନ୍ ଇ ଶାଢ଼ୀରେ। କେତେ ଭଲ ଅଛି। ଆଚ୍ଛା। ମାତ୍ର 8200। 8200। 200 ଟଙ୍କା। ପୁରା ୟୁନିକ୍ ଡିଜାଇନ ଆଜ୍ଞା। ପୁରା ୟୁନିକ୍ କଲେକ୍ସନ। ୟୁନିକ୍ କଲେକ୍ସନ ଦେଖୁନ୍। କେତେ କାମ ଅଛି ଦେଖୁନ୍ ଶାଢ଼ୀର ପୁରା। ତାର ଲୁକ୍‌ଟା ଦେଖୁନ୍। ଦେଖି ପାରୁଛନ୍। ତ ଇ ଗୁଟେ ଶାଢ଼ୀ ବୁନବାକେ କିଛି ନାଇଁ ହେଲେ ବି ମୋର୍ ହିସାବେ ଆଜ୍ଞା 7 ଦିନ 8 ଦିନ ତ ଲାଗୁଥିବା। ଲାଗ୍ସି ଆଜ୍ଞା। ଇ ସପ୍ତାଟା ଯେନ୍ ଛୋଟ ଛୋଟ ସପ୍ତାଟା ବହୁତ ଟାଇମ୍ ଲାଗ୍ସି। ଆଚ୍ଛା, ଆଚ୍ଛା, ଆଚ୍ଛା। ତ ଭାବୁନ୍। ଲୁକ୍‌ଟା ବି ଦେଖୁନ୍ ଆପଣ। ବୁନକର ଆଜ୍ଞା କେତେ ମେହନତ କଲା ପରେ ଗୁଟେ ଶାଢ଼ୀଟେ ଦେଇ ପାରୁଛନ୍। ତାର ବ୍ଲାଉଜ ପିସ୍ ବି ଅଛି ଆଜ୍ଞା। ଦେଖୁନ୍, ଦେଖେଇ ଦଉଛେ ଆପଣଙ୍କୁ। ଦେଖୁନ୍। ଦେଖୁନ୍, ସପ୍ତା ଶାଢ଼ୀରେ ବ୍ଲାଉଜ ପିସ୍। 8500 ଆଜ୍ଞା। 8000 500। ଏଟା ବି ଆପଣ ଯୁଡ଼ା ମିଳିବା ଦେଖୁନ୍। ମିଳିଯିବା? ଡିସପ୍ଲେ କରାହେଇଛି। ଆଚ୍ଛା, ଆଚ୍ଛା, ଆଚ୍ଛା। 8500। 500। ଠିକ୍, ଦେଖୁନ୍, ପୁରା ଇ କିସମେ ଶାଢ଼ୀ ଆପଣଙ୍କୁ ମିଲବା। ଦେଖୁଥିବେ କେତେ ଦାମ। ମୁଇଁ ତ ନାଇଁ କହେ, ଆପଣ ମାନେ ଜାଣୁଥିବେ। ମୁଇଁ ବି ଜାନିଛେ, ସୋର୍ ଅଛେ, ବାକି ମୁଇଁ ବି ନାଇଁ କହେ। ଦେଖୁନ୍, ଆପଣମାନେ କଣ୍ଟାକ୍ଟ କରୁନ୍, ଆପଣମାନଙ୍କୁ ପୁରା ବେଷ୍ଟ ପ୍ରାଇସ୍ ଲାଗବା। ଆପଣମାନେ ଅଚିନ୍ତା ରହୁନ୍। ଇତାର ପ୍ରାଇସଟା ମାନେ ଆପଣମାନଙ୍କର ଲାଗି ସସ୍ପେନ୍ସ ରହେବା। ଆପଣମାନେ ପଚରାବେ, ବେଷ୍ଟ ପ୍ରାଇସ୍ ଲାଗବା। ମଝିରୁ ଅଛେ ଏଟା। ବ୍ଲାଉଜ ବି ଆପଣଙ୍କୁ ଏନ୍ତା ଟାଇପର ମିଲୁଛେ। ହଁ, ହଁ। ପୁରା କହି ବି ଦେମା ରେଟ୍ ଆଜ୍ଞା। ହଁ। ପୁରା ସରପ୍ରାଇଜ ନା, ପୁରା କହି ବି ଦେମା। ଆଚ୍ଛା। 9000 ଟଙ୍କା ଦେବା ଆଜ୍ଞା। 9000। ବାକି ନା ଆପଣ ନିଜେ ବୁଝି ଦେବେ କେତେ। ବୁଝି ନଉନ୍, ତାର ବାଦେ ଇନେ ଆସୁନ୍ ପରଚେସ କରବା ଲାଗି। ଇନୁ ନେବେ, 9000 ଟଙ୍କା ଲାଗବା। ଦେଖୁନ୍। ଅଲିଭାର କଲର ନା ଦେଖୁନ୍। କାଇଁ ବୋଇଲେ? ଅଲିଭାର କଲର। ଆଚ୍ଛା। କଲର ନା ଅଲିଭାର। ଇ କଲରଟା ବହୁତ କମ ଦେଖିଥିବେ ଆଜ୍ଞା। ନାଇଁ, ନାଇଁ ଆଜ୍ଞା, ମୁଇଁ ତ ଏନ୍ତା କଲର ଦେଖି ନାଇଥିଲି କି ନା ବି ନାଇଁ ଶୁନିଥିଲି। ଦେଖୁନ୍। ଆଜ୍ ପହଲା ଶୁନଲି, ପହଲା ଦେଖିଲି। Unique colour, unique design. ଆଚ୍ଛା, ଆଚ୍ଛା। ବ୍ଲାଉଜ ବି ୱାର୍କ ଅଛି ଭାଇ। ଆଚ୍ଛା, ଦେଖୁନ୍। ଆଞ୍ଚଲ ସାଇଡ ଦେଖୁନ୍। କେତେ ସୁନ୍ଦର ଲାଗୁଛି। ପୁରା ସେ ଚୋରେଇ ଗୁଡ଼ା ଲେଖେ କାମ ରହୁଛି। ଦେଖୁନ୍, ହଁ, ବ୍ଲାଉଜ ବି ୱାର୍କ। ଆଚ୍ଛା। 8800। 8000? 800। 800 ଟଙ୍କା। ଟାଇମ୍ ଆଉଟ୍ ହେଇ ଆସଲାନ, ଟାଇମ୍ ଆଉଟ୍ ହେଇ ଆସଲାନ। ତାପରେ ଦେଖମା କାଲି ଆମର କଟନ ପାଟ। କଟନ ପାଟ। ପାଖେ ଅଛି ଆଭେଲେବଲ। ଆଭେଲେବଲ ସବୁବେଳେ? ହଁ। ଠିକ୍। ଦେଖୁନ୍, ଖାଲି ଯୁଡ଼େ। ଦେଖୁନ୍। ସବୁ ତ ଦେଖି ନା ପାରୁନ୍, ହଁ, ଖାଲି ଯୁଡ଼େ ଡିସପ୍ଲେ। ୱାଓ। କେତେ କାମ ଅଛି ମାନେ ଦେଖୁନ୍ ଆପଣ। ବିଲିଭ ନାଇଁ ହେବାର। ଦେଖୁନ୍। ଆଜ୍ଞା ଗୋଟେ କହୁଛନ୍ ଇଟା କଟନ ପାଟ ଆଏ, ବଟ୍ ମତେ ତ ପୁରା ଆମନା ସାମନା ରେ ଦେଖଲା ପରେ ଲାଗୁଛେ ଇଟା ଅରିଜିନାଲ ପାଟ ଆଏ। ଆଞ୍ଚଲ ଶାଢ଼ୀ ବି। ବାକି ଇଟା ଅରିଜିନାଲ ପାଟ ନୁହେଁ। ଆଞ୍ଚଲ ଅଛି ଦେଖୁନ୍ ଆଜ୍ଞା, ହେଲା? ହଁ। ଡ୍ରେସ୍ ବି ବାହାରିବା ଆପଣଙ୍କୁ, ଦେଖୁନ୍। ଦେଖୁନ୍। ମାତ୍ର 7000 ଟଙ୍କା ଆଜ୍ଞା। 7000 ଟଙ୍କା। 7000 ଟଙ୍କା ଆଜ୍ଞା। ପିଓର ସୂତା ସାଙ୍ଗେ ପାଟ ସୂତା ମିକ୍ସ ସମ୍ବଲପୁରୀ ଶାଢ଼ୀ। ଦେଖୁନ୍। 7000 ଟଙ୍କା। ଦେଖୁନ୍, ଡବଲ କଲର ସାଇନିଂ ଦେବା, କେତେ ସାଇନିଂ ଦଉଛେ ଆପଣ। ଦେଖୁନ୍। ଦେଖୁନ୍। ଆଜିର ଭିଡ଼ିଓର ଲାଷ୍ଟ କଲେକ୍ସନ ଆପଣମାନେ ଦେଖୁନ୍, ଖାସ କରି ଇତାର ଧଡ଼ିକେ ଦେଖୁନ୍। ଧଡ଼ି ଦେଖୁନ୍, ପୁରା ୟୁନିକ୍ ଧଡ଼ି। ୟୁନିକ୍ ଧଡ଼ି। ବାପ୍ତା ପାଟ, ପିଓର ସୂତା ସାଙ୍ଗେ ପାଟ ସୂତାର ଆଞ୍ଚଲ ବି ଦେଖୁନ୍ ଆପଣ, କେତେ କାମ ହେଇଛେ। ଆଞ୍ଚଲ ଅଛି, ହଁ। ଏଇଟା ବି 7000 ଟଙ୍କା। 7000 ଟଙ୍କା। ହଁ। ଆପଣମାନେ ଇ ସବୁ କଲେକ୍ସନ ଦେଖିପାରିଲେ, ବହୁତ ସାରା କଲେକ୍ସନ ଅଛେ। ଆଜ୍ଞା, ଭଲ୍ ମେସେଜ ଗୁଟେ ପଠଉନ୍। ପୁରା ଘରକେ ଆଜ୍ଞା ଭିଜିଟ କରୁନ୍, ଆପଣଙ୍କୁ ପୁରା ନୂଆ କଲେକ୍ସନ ଦେଖାଯିବା। ଆଉ ପୁରା ହୋଲସେଲ ବି ହୋଲସେଲ ରେଟ୍। ଆଚ୍ଛା, ଯେ ଆଜ୍ଞା, କହବାକେ ନାଇଁ ପଡ଼େ। ହଁ। ଆମର ଅଡିଏନ୍ସ ଯେନ୍ ଆପଣଙ୍କୁ ହଇରାଣ କରୁଛନ୍, ତାହାକୁ କାଣା? ଆଜ୍ଞା, କଷ୍ଟମର ଡିମାଣ୍ଡ ହେ, ଏଟା ହଇରାଣ ତ ନାଇଁ କୁହାଯାଏ ଆଜ୍ଞା। ଖାସ କରି ତାହାକୁ କାଣା ରିପ୍ଲାଏ ଦେବେ? ଖାସ କରି ଦେଖ, ଆମେ ତ ହୋଲସେଲ ରେଟ୍ ଦଉଛୁ ଆଜ୍ଞା। ହଁ, ହଁ। ଆପଣ ଆସୁନ୍, ଘରକେ ଚେକ୍ କରିକି ନଉନ୍, କେତେ ହୋଲସେଲ ରେଟ୍ ଦଉଛୁ, ଆପଣ ବୁଝି ବି ଦେଖିବେ ବାହାର ନୁ। ହଁ, ହଁ। ଏଇନୁ ଦେଖ, ଅନଲାଇନ ଅଫଲାଇନ ଦୁଇଟା ଅଛି। ଆଚ୍ଛା। ଆପଣ କେତେ ଲୋକ କଲ୍ କରସନ୍, ଅନଲାଇନ ହେବା କେଁ ବୋଲି। ହଁ। ଅନଲାଇନ ଗୁଟେ ଶାଢ଼ୀ ମାଗଲେ ବି ଆମେ ଦେମୁ। ମିଲବା? ହଁ, ମିଲବା। ଆଉ ଓଡ଼ିଶାକେ 50 ଟଙ୍କା ସିପିଂ ଲାଗେ ଖାଲି। ଓଡ଼ିଶାକେ 50, ହଁ। ଆଉ ଓଡ଼ିଶା ବାହାରେ? ଓଡ଼ିଶା ବାହାରେ ଯେତେ ଥିବା ହେତ୍କି ଦେବେ ଆଜ୍ଞା। ଆଚ୍ଛା, ଆଚ୍ଛା। ହଁ। ସେଟା ସେତ୍କି ବେଲେ ହିସାବ କିତାବ ହେଲା। ଚାલો, ଗୁଟେ ପିସ୍ ବି ଆପଣଙ୍କୁ ମିଲବା। ମିଲବା। ହଁ। ରହିଲି ସିନେ ଆଜ୍ଞା, ବିଦା ଦୁନ୍, ଜୁହାର। ନମସ୍କାର।